କାଣା ଆପଣମାନେ ଜାନିଛନ୍ କେଁ, ବରଗଡ଼େ ଏନ୍ତା ଏନ୍ତା ୱାଟରଫଲ୍ ମାନେ ଅଛି, ଯେନ୍ଟା କି ହିଡେନ୍ ହେଇକରି ବହୁତଟେ ଅଛି। ଆରୁ ସେ ହିଡେନ୍ ୱାଟରଫଲ୍ ମାନକେ ବହୁତ ଲୋକ୍ ବି ନୁହେଁ ଦେଖନ୍ତେ। ଆଉ ଇ ୱାଟରଫଲ୍ ମାନକୁ ମନସୁନ୍ ସିଜନ୍ ରେ ବହୁତ ସାରା ପାଏନ୍ ମାନେ ପଡ଼ସି। ଆଉ ଇ ମନସୁନ୍ ସିଜନ୍ ରେ ସମସ୍ତେ ଗାଧବାର୍ ଲାଗି ବି ଯାଏସନ୍, ଆଉ ବହୁତ ଲୋକ୍ ବୁଲି ଯିବାର୍ ଲାଗି ବି ଯାଏସନ୍, ଆଉ ବହୁତଟେ ଏନ୍ଜୟ କରବାର୍ ଲାଗି ବି ଯାଏସନ୍। ଯଦି ଆପଣମାନକୁ ଯଦି କେବେ ୱାଟରଫଲ୍ କେ ବୁଲି ଯିବାକେ ଯଦି ମନ୍ ଲାଗବା ବୋଲେ ଇ ୱାଟରଫଲ୍ କେ ଥରେ ଭିଜିଟ୍ କରବେ। ଆଉ ଇ ୱାଟରଫଲ୍ କେ ଆସିକରି ଆପଣମାନଙ୍କର ବି ପୁରା ଦିଲ୍ ଖୁସ୍ ହେଇଯିବା। ଇହାଚିନ୍ ତ ଜାନିଛ ବର୍ଷା ସିଜନ୍ ଚାଲିଛେ, ବରଗଡ଼ ତ ଜାନିଛ କେତେ ୱାଟରଫଲ୍ ମାନେ ଅଛି ଯେ। ତ ଚାଲ, ମୁଇଁ ଆପଣମାନକୁ ଗୁଟେ ଆଜି ଏନ୍ତା ୱାଟରଫଲ୍ ଗୁଟେ ନେଇକରି ଯିମି କି ତୁମର ମାନଙ୍କର ବି ପୁରା ଦିଲ୍ ଖୁସ୍ ହେଇଯିବା। ଆଉ ସେ ଜାଗାକେ ତୁମେ ମାନେ ଯାଇଛ କି ନାଇଁ କହି ନା ପାରେ, ବାକି ମୁଇଁ ଇଟା ଫାର୍ଷ୍ଟ ଟାଇମ୍ ଯାଉଛେଁ, ତ କେନ୍ତା ଲାଗବା ଚାଲ ଦେଖମା। ଆଉ ସେ ୱାଟରଫଲ୍ ର ନାଁ ହେଲା ଜୁନାନୀ ୱାଟରଫଲ୍। ଆଉ ଇ ୱାଟରଫଲ୍ ଜାନିଛ ଆମର ଗାଁନୁ କେତେ, କମ୍ ସେ କମ୍ 10 କିଲୋମିଟର ଦୂରେ ଅଛେ, ତାର ମାନେ ପାସେ ଅଛେ ବେଟାନ। ତ ଚାଲ, ମୁଇଁ ସେ ୱାଟରଫଲ୍ କେ ନେମି ଆଉ କେନ୍ଥେ ଯାଇ ପାରବ ସେନ୍କେ, ସେଟା ଆପଣମାନଙ୍କୁ ସବୁ ମୁଇଁ ବତାମି। ତ ଭିଡିଓ କେ ଲାଷ୍ଟ ତକ୍ ଦେଖୁଥାଉନ୍। ତ ଗାଇସ୍, ତ ଆମେ ଗାଡ଼ି ତିନି ଲୋକ ବସି ପଡୁଛୁ ନା, ଯାଉଛୁ କୋଇଡ଼ା। ପହଲା ତ ଦେଖ ଟାଣାପାଲିକେ ପହଞ୍ଚି ହେବ, ଟାଣାପାଲିକେ ପହଞ୍ଚି ଆସିଲା ବାଦ ତାପରେ ତୁମେ କହେବ କି ଜୁନାନ ଯିବାର ଅଛି ବୋଲ। ତ ଜୁନାନ ଗାଁକେ ପହଲା ପହଞ୍ଚିବ, ତାପରେ ସେନୁ ପଚେଇ ଦେବ ଯେ କି ଜୁନାନୀ ୱାଟରଫଲ୍ କେନ୍କେ ଯିବା ବୋଲ। ତ ସେମାନେ ତୁମକୁ କହିଦେବେ ନା। ତ ଚାଲ, ଭିଡିଓ କେ ଦେଖୁଥ ହେଲା। ଦେଖ, କିଛି ମୌସମ ଇ ପ୍ରକାର ଅଛେ ଆଜକା। ବାକି ଆଜ୍ ଟିକେ ବର୍ଷା ନାଇଁ ହେବା ଯେ ଭଲ୍ ଲାଗୁଛେ। ଫାଇନାଲି ଦେଖ, ଜୁନାନର ଗାଁ ନିକେ ପହଞ୍ଚି ଗଲା, ଗାଁଟା କିଛି ଏନ୍ତା ଅଛେ। ଦେଖ, ଗାଁ ପୁରା କେନ୍ତା ମସ୍ତ ବି ଲାଗୁଛେ ପୁରା। ରୋଡ ରାସ୍ତା ପୁରା ମସ୍ତ ଅଛେ। ଦେଖ, ଲେଫ୍ଟ ସାଇଡ୍ ଯିବା ପଡ଼ବା, ଆଗଡ଼େ ଆଗଡ଼େ ଚାଲତା। ସେ ଲେଫ୍ଟ ସାଇଡ୍ ଏନ୍ତା ଯିବା ପଡ଼ବା ହେଲା। ବାକି ସବ୍ ବୋଲେ ୟାର ଦେଖ, ଦେଖ, ପୁରା ମସ୍ତ ଲାଗୁଛେ। ଜଙ୍ଗଲ ଭିତର କେ ଢୁକଲା କେ ଦେଖ, କିଛି ଏନ୍ତା ରାସ୍ତା ମାନେ ହେବା, ଏନ୍ତା କଞ୍ଚା ରାସ୍ତା ମାନେ ଦେଖ, ପଥର ପୁଥର ବି ବାହାରିଛେ। ଇ ରାସ୍ତା ନୁ ଏନ୍ତା ଯିବା ପଡ଼ସି। ବାକି ସତ୍ କହେମା ବୋଲେ କିନି ଜଙ୍ଗଲ ହେ ବୋଲେ ଭଲ୍ ବି ଲାଗୁଛେ, ପୁରା ଶାନ୍ତି ଶୃଙ୍ଖଳାରେ ପୁରା ଅଛେ କିନି। ଆର୍ ଦେଖ, ଇ ପଥର ମାନେ ବୋଲା ଯାଉଛେ ନଟେ। ଅଟକା, ଅଟକା। ଯଦି ଜୁନାନ ୱାଟରଫଲ୍ ବୁଲି ଯାଉଛେ ବୋଲେ ଦେଖ, ପୁରା ଜଙ୍ଗଲ ରାସ୍ତା ପୁରା ମସ୍ତ ବି ଲାଗୁଛେ। ଆର୍ ଜଙ୍ଗଲ ରାସ୍ତା କିଛି ଏନ୍ତା ଅଛେ ଦେଖ। ଦେଖ, ଏଟା ପଥର ପୁଥର ବି ଅଛେ, ପାଏନ୍ ଆଏସି ତାର ମାନେ। ବହୁତ ବର୍ଷା ହେବା ବୋଲେ ପାଏନ୍ ପୁନି ବି ଆଡ଼ୁ ବହୁତଟେ ଆଏସି। ବାକି ସତ୍ କହେମା ବୋଲେ କିନି ମାହୋଲଟା ପୁରା ଶାନ୍ତ ଅଛେ, ହେଥିର୍ ଲାଗି ବେଶୀ ଭଲ୍ ଲାଗୁଛେ। ଆଉ ଭଲ୍ ବି ଲାଗୁଛେ ପୁରା, ସତ୍ କହେମା ବୋଲେ ମାଇଣ୍ଡ ଫ୍ରେଶ୍ ଲାଗିଯିବା ପୁରା। ତ ବିନ୍ଦାସ ଆରାମ ସେ ଆସି ପାରବ ହେଲା। ତ ଇନୁ ଦେଖ ଦାଦା, ଇନୁ ଟିକଟ କାଟସନ୍, ଇନୁ ଜାଗା କିଛି ଏନ୍ତା ଅଛେ ଦେଖ, ବାକି ବହୁତ ସୁନ୍ଦର ଦିଶୁଛେ ଦେଖବାକେ ବି। ତ ଚାଲ ଭିତରକେ ଯିମା ଦେଖମା। ଆଉ ଇଟା ଦେଖ, ଇ ଜୁନାର ଝରନା ଯିବା ରାସ୍ତା, ତ ଆମକୁ ସିଧା ସିଧା ଯିବାର ଅଛେ। ତ ଚାଲ ଭିତରକେ ଯାଇକରି ଦେଖମା। ତ ଗାଇସ୍ ଦେଖ, ଜୁନାନ ୱାଟରଫଲ୍ କେ ଦେଖି ଯିବା ଲାଗି ପୁରା ବହୁତ ଏକ୍ସାଇଟିଂ ଅଛେ ମୁଇଁ। କାଁ ବୋଲେ ବହୁତ ବହୁତ ଖୁସ୍ ଲାଗୁଛେ। ଆଉ ଦେଖ, ଯେନ୍ ମାନେ ବି ଯଦି ଆଇବ ଜୁନାନ ୱାଟରଫଲ୍ କେ ଯଦି ବୁଲି ଆଇବ ବୋଲେ ପହଲା ଦେଖ ତୁମେ ଟାଙ୍ଗରପାଲିକେ ଆଇବ। ଟାଙ୍ଗରପାଲିନୁ ଦୁଇ ତିନି ଲୋକ କି ଯାହାକେ ବି ତୁମେ ଭେଟବ, ଯାହାକେ ବି ତାର ମାନେ ଭେଟବ, ପଚରେଇ ଦେବ କି ଇଟା ଜୁନାନ ଯିବାର ଅଛେ, ଜୁନାନ କେନ୍ ଆଡ଼େ ଯିବା ବୋଲବ। ତ ସେମାନେ କହିଦେବେ, ଜୁନାନ ଗାଁ କହିଦେବେ। ଜୁନାନ ଗାଁନୁ ପଚରେଇ ଦେବ କି ୱାଟରଫଲ୍ କେନ୍କେ ଯିବା ବୋଲବେ। ତ ସେ ୱାଟରଫଲ୍ କେ ତୁମକୁ ଆରାମ ସେ ପୁରା ରାସ୍ତା ହିଁ ଦେଖେଇ ଦେବେ। ଆଉ ଇନକେ ଆଇବ କି ଦେଖ, ଗୁଟେ ଭାଇଟେ ଅଛନ୍, ସେମାନେ ତାର ମାନେ ଟିକଟ କାଟୁଛନ୍, ବୁଝିଲ କି? 30 ଟଙ୍କା ଲେଖା ଗୁଟେ ଗାଡ଼ି କେ 30 ଟଙ୍କା ଲେଖା ନଉଛନ୍। ଆରାମ ସେ ଦେଖ, 30 ଟଙ୍କା କାଟିଦେବ, ଅଚିନ୍ତା ଗାଡ଼ି ଛାଡ଼ିଦେବ, ଆଉ ବିନ୍ଦାସ ଆସି ପାରବ ତୁମେ। ପୁରା ମାଇଣ୍ଡ ଫ୍ରେଶ୍ ହେଇଯିବା ପୁରା। ତାର ମାନେ ଗାଡ଼ିର ବି କିଛି ଚିନ୍ତା ନାଇଁ, ତୁମେ ଯିବ ଆରାମ ସେ ଗାଧା ଗୁଧି ମସ୍ତ କରବ, ପୁରା ଏନ୍ଜୟ କରବ, ସବୁ କରବ। ଆଉ କିଛି ଜଙ୍ଗଲର ଭିଉ କିଛି ଏନ୍ତା ଅଛେ ଦେଖ, ଏନ୍ତା ରାସ୍ତା ଟିକେ ଯିବା ପଡ଼ବା ତୁମକୁ ମାନକୁ। ତ ଚାଲ, ଭିଡିଓ କେ ଦେଖୁ ତ, ବହୁତ ମଜା ଲାଗବା। ଆଗକେ ବହୁତ ହି ଭଲ୍ ଭଲ୍ ଭିଡିଓ ମାନେ ଦେଖାମି। ଯଦି ଫାର୍ଷ୍ଟ ଟାଇମ୍ ଆଇଛ ବୋଲେ ସବସ୍କ୍ରାଇବ୍ ଭିଡିଓ କରିଦେବ। ତ ଚାଲ, ଭିଡିଓ କେ ଦେଖୁ ତ। କେନ୍ତା ରାସ୍ତା ଅଛେ ଦେଖ ଗାଇସ୍, ଖାଲି ପଥର ଦେଖ, ପଥରେ ପଥରେ ତାର ମାନେ କିନି ଉତରି ଯାଇ ପୁରା। ଦେଖ, ଖାଲି ପଥର ଅଛେ ଦେଖ, ପୁରା ପାହାଚ ଟାଇପର ଗୁଟେ ହେଇଛେ। ଏଖିନି ତାର ମାନେ ପାଏନ୍ ମାନେ ଆଏସି। ଆଉ ପାହାଚ ବାଗି ହେଇଛେ ଏଇଟା ପୁରା। ଦେଖ, ପୁରା ପାହାଚ ହିଁ ପାହାଚ। ନାଚି ପକଉଛେ ବଲ, ନାଚି ପକଉଛେ, ନାଚି ପକଉଛେ ରୋହିତ। ଆଉ ଏନ୍ତା ଦିଲ ଖୁସ୍ ଲାଗବା ଭାଇ। ପୁରା ମଜା ଲାଗୁଛେ କି ନି? ବହୁତ ମଜା ଲାଗୁଛେ। ଚାଲ, ଆଜ୍ ଏନ୍ଜୟ କର୍ମା ପୁରା। ନାଚି କରି ରାସ୍ କରିମୁ ପୁରା ଆଜ୍। ଦେଖ, ଇଆଡ଼େ ଉପର ଯିମା, ଉପର ଭିଉ ବି ମସ୍ତ ମସ୍ତ ଅଛେ ହେଲା। ମୁଇଁ ତୁମକୁ ମୁନକୁ ଉପର କେ ନେଇକି ଯିମି ହେଲା। ପହଲା ଚାଲ ଆମେ ସାନ୍ ଝରନା କେ ଯାଉଁ। ଝରନା କେ ଦେଖ, କାଣା ବି ଲେଖା ହେଇଛେ। ଉପରକୁ ମନା, ଡେଞ୍ଜର ବୋଲଛେ। ଯେ ଆମେ ମାନସୁଁ ଭାଇ ଯେ ଉପରକେ ମନା ବୋଇଲେ ବି ରାତି ଲେ, ବୁଝିଲ କି ନି? ବାକି ତୁମେ ମାନେ ନାଇଁ ଯିବାର ପିଲେ ଦେଖ। ତ ଦେଖ, ଚିହ୍ନା ଦିଆ ହେଇଛେ ଝରନା ଯିବାର ଲାଗି ରାସ୍ତା। ତ ଆସ, ତ ଚାଲ ଝରନା ପାସ୍କେ ଯିମା। ବାକି ଦେଖ ୟାର, ଭିଉ କେନ୍ତା ଦିଶୁଛେ ଦେଖ। ବାକି ତ ମସ୍ତ ଲାଗୁଛେ ସତ୍ କହେମି ବଏଲେ। ଦେଖ, ଏଇନ ଟିକେ ଟିକେ ଝରନା ସାଉଣ୍ଡ ଶୁଭି ବସଲାନ, ଶୁଭୁଛେ କେଁ ସମସ୍ତଙ୍କୁ? ଭଲ୍ ଲାଗ୍ବା। ଚାଲୁନ୍ ଦେଖାମି ହେଲା। ତ ଫାଇନାଲି ଗାଇସ୍, ପହଞ୍ଚି ଯାଇଛୁ ଆମେ ଜୁନାନୀ ୱାଟରଫଲ୍ ନିକେ। ଦେଖ, ଦେଖେ ଦେଖ। ଦେଖ ଗାଇସ୍। ତ ଗାଇସ୍, ଦେଖ, ଦେଖି ପାରୁଥିବ ଜୁନାନୀ ୱାଟରଫଲ୍ କିଛି ପ୍ରକାର ଅଛି, କିଛି ପ୍ରକାର ଅଛି। ଦେଖ, କିଛି ପ୍ରକାର ଅଛି ଜୁନାନୀ ୱାଟରଫଲ୍। ବାକି ବହୁତ ଭଲ୍ ଲାଗୁଛେ ଦେଖବାର୍ ଲାଗି। ଆର୍ ଇହାଚିନ୍ ତ କିହେ ନା ଆସନ୍ ତାଲ୍, ପହଲା ଫାଷ୍ଟ ଆମେ ହେଇଛୁ କିନି, ହେଥିର୍ ଲାଗି କି ହେନ୍ତା କିଛି ନା, କିହେ ନା ଆବାର୍ ତାଲ୍। ବାକି ଆଘେ ଗଲା ବେଲେ ଇନୁ ସବୁ ଗାଧୁଥିସନ୍ ସମସ୍ତେ ଦେଖ। ଆର୍ ସଣ୍ଡେ ଦିନ ତ ବହୁତ ଗାଧସନ୍ ପୁରା। ବାକି ଯେନ୍ତା କଲେ ଗୁଟେ ଅଲଗା ମଜା ହେ। ତ ଗାଇସ୍, ଏଟା ପାଏନ୍ ପଡୁଛେ ହେଲା ଉପରୁ। ଏତ୍କି ସାରା ପାଏନ୍ ଯେ ଦିମାଗ ଖରାପ ପୁରା ଦେଖ। ଆଜି ଟିକେ କମ୍ ପଡୁଛେ, କାଏଁ ବର୍ଷା ଟିକେ କମ୍ ହଉଛେ କି ନା ଆଜକା ଇଆଡ଼େ। ନା ତ ବର୍ଷା ଯଦି ହଉଥିବା ହେଲେ ବହୁତ ସାରା ପାଏନ୍ ପଡୁଛେ। ଆର୍ ଇଟା ଜୁନାନୀର ସାନ୍ ୱାଟରଫଲ୍ ହେଲା, ଆଉ ତ ବଡ଼ଟା ଅଛି, ବଡ଼ ୱାଟରଫଲ୍ ଯିମା ହେଲା। ତ ଦେଖ, ସାନ୍ ୱାଟରଫଲ୍ କିଛି ପ୍ରକାର ଅଛେ, ଦେଖ, କିଛି ଏନ୍ତା ଅଛେ। ଆଜ୍ ଟିକେ ଏତ୍କି କମ୍ ପାଏନ୍ ପଡୁଛେ, କାଁ କବିଲା କିନି ବର୍ଷା ଟିକେ କମ୍ ହେଇଛେ କିନି, ହେଥିର୍ ଲାଗି ବୋଲି। ତ କିଛି ପ୍ରକାର ଦିଶୁଛେ ହେଲା। ଆଉ ଏଇଟା ଜୁନାନୀର ସାନ୍ ୱାଟରଫଲ୍ ହେ, ଆଉ ଗୁଟେ ଅଛି ବଡ଼ ୱାଟରଫଲ୍, ସେ ବଡ଼ ୱାଟରଫଲ୍ କି ଆପଣଙ୍କୁ ନେଇକି ଯିମି। ତ ଦେଖି ନିଅ ଟିକେ, କେନ୍ତା ପାଏନ୍ କେନ୍ତା ପଡୁଛେ ଯେ ଉପରୁ। ଆର୍ ଗାଇସ୍, ଦେଖ, ଜୁନାନୀ ୱାଟରଫଲ୍ ର କେନି ଦୃଶ୍ୟ କିଛି ଏନ୍ତା ଅଛେ। ଆର୍ ଇନୁ ଜାଗା ମାନେ ବି କେନ୍ତା ମସ୍ତ ଅଛେ ଦେଖ। ଆର୍ ଇନୁ କେନ୍ତା ପଥର ମାନେ କେନ୍ତା ହେଇଛେ ଦେଖ। ଏ ଦେଖ, ପଥର ଦେଖ, ପୁରା ଗୁମ୍ଫା ହେଇ ପୁରା ହେଇଛେ। ଇଆଡ଼େ ଝରଣା ପାଏନ୍ ପଡୁଛେ ଦେଖ। ପୁରା ଗୁମ୍ଫା ହେଇଛେ ଦେଖ। ଆରାମ ସେ ଯୋଉ ବର୍ଷା ବୁର୍ଷି ହେବା ବେଲେ ଆରାମ ସେ ରହିପାରବ। ଦେଖ, ପୁରା କେଡ଼େ ମଜା ସେ ପୁରା ରହିପାରବ ଆରାମ ସେ। ଇନୁ ଭୋଜି ଭାତ ବି କରୁଛନ୍ ଦେଖ, ସବୁ ଭୋଜି ଭୁଜା ବି କରୁଛନ୍, ଜରି ଜୁରା ବି ପକେଇ ଦେଇଛନ୍ ପୁରା। କେନ୍ତା ମସ୍ତ ଅଛେ ପୁରା। ବାକି ଦିଲ୍ ଖୁସ୍ ହେଇଯାଉଛେ। ଚାଲ, ମୁଇଁ ଭିତର କେନ୍ତା ଅଛି ଦେଖୁଛେଁ ହେଲା। କେନ୍ତା ଅଛି ପୁରା। ଆର୍ ଝରଣାର ଭିତରେ ତାର ମାନେ ବସବା ଆରାମ ସେ ଦେଖ ପୁରା। ଝରଣାର ଭିତରେ ବସି ପୁରା ବିନ୍ଦାସ ଦେଖୁଛେ। ପୁରା ମଜା ଆସିଯାଉଛେ ପୁରା। ତ ଗାଇସ୍, ଦେଖ, ଏଟା ଜୁନାନୀର ସାନ୍ ୱାଟରଫଲ୍ ହେଲା। ଏଇ ସାନ୍ ୱାଟରଫଲ୍ ଦେଖ, ଆମେ ମଜା ମସ୍ତି ଯାହା କରବାର କଥା କରିଦେନୁ। ଆଉ ଇହାଚିନ୍ ଚାଲ ଉପରକେ ଯାଉଛୁ ହେଲା। ଜୁନାନୀର ତାର ମାନେ ଟପ୍ କେ ଯିମୁ। ଆର୍ ଦେଖାମୁ ଚାଲ ସେନୁ ନଜାରା କେନ୍ତା ଦିଶୁଛେ। ପୁରା ଆପଣ ମାନେ ଦେଖିଲେ ପୁରା ଦିଲ୍ ଖୁସ୍ ହେଇଯିବା। ତ ତୁମର ମାନଙ୍କର ବି ଦିଲ୍ ଖୁସ୍ ହେଇଯିବା। ତ ଚାଲ, ମୁଇଁ ଉପର ନଜାରା ଦେଖଉଛେ ଆପଣ ମାନଙ୍କୁ ସବୁ ହେଲା। ରୋହିତ ତ ଦେଖ ପୁରା ଗାଧି ପକାଲାନ ପୁରା। ଗାଧି ଦେସି ପାରେ ଲଗାଇ ଦେଲା। ଠିକ୍ ହେ। ଚାଲ, ପୁରା ଉପର ନଜାରା ଦେଖମା, କେନ୍ତା ମସ୍ତ ଭିଉ ଆସି ଦେଖ। ତ ଚାଲ, ଭିଡିଓ କେ ଦେଖୁ ତ ହେଲା। ପଥର ରେ ଭାଇଆ, ଚାଲି ଚାଲି ପୁରା ବେଣ୍ଡ ବାଜିଯିବା। ଚାଲି ଚାଲି ଅଥା ହେଇଯିବ। ବଢ଼େ ବଢ଼େ ପଥର ଲେଖିନ୍ ଅଛି ହୋ। ହଁ? ତ ଗାଇସ୍, ଦେଖ, ଉପରକେ ପଲେଇ ଆଇନୁ ହେଲା। ଆଉ ଉପରେ କେନ୍ତା ଅଛି ଦେଖ। କଲା ପର୍ବତ ଅଛେ ଉପରେ ନା, ପଡ଼ିଆ ପୁରା ଦେଖ, ପୁରା ପଡ଼ିଆ ପୁରା ଅଛେ। ଚାଲତେ ଯିବା। ଦେଖ, ଉପରେ ପୁରା ପଡ଼ିଆ ବାଗି ଅଛେ। ଚାଲତେ ଟିକେ ଯିବା ପଡ଼ବା ଆମକୁ। ଟିକେ ଭାଇ ଚାଲମୁ ଜହନି। ଏନ୍ତା 100 ମିଟର ଚାଲମା, 100 ମିଟର ଚାଲମା, ତାପରେ ଦେଖ କେନ୍ତା ଜାଗା ଆଇବା ଅଛି। ଭିଉ ଦିଲ ଖୁଶ ହେଇଯିବା। ଦେଖ, ନଜାରା ପୁରା ଏକ ନମ୍ବର ଦିଶୁଛେ। ପଥର ପୁରା ସବୁଆଡ଼େ ଅଛେ ଦେଖ। ଇନୁ ଦେଖ, ଜଙ୍ଗଲ ଭିଉ ବି କେନ୍ତା ଦିଶୁଛେ ସବୁ। ଚାଲ, ଆଗଡ଼ା ପୁରା ଆର୍ ମସ୍ତ ମସ୍ତ ଜିନିଷ ମାନେ ଅଛେ। ଚାଲ, ଦେଖାମି ତ ଆପଣମାନଙ୍କୁ ସବୁ। ବାକି ମଜା ଲାଗୁଛେ। ସାନ୍ ୱାଟରଫଲ୍ ଯେ କମ୍ ପାନି ପଡୁଥିଲା, ହେତ୍କି ଖାସ୍ ନାଇଁ ଲାଗଲା କିନ୍ତୁ। ପୁରା ମସ୍ତ। ହଁ, ବଡ଼ ୱାଟରଫଲ୍ କେ ଯିମା, ମସ୍ତ ଲାଗ୍ବା। ଏଟା ତ ମଜା ମସ୍ତି ୟାର। ସାଙ୍ଗ ଦୋସ୍ତି ମାନଙ୍କ ସାଙ୍ଗେ ବୋଲେ ଏଟା ମଜା ମସ୍ତି ବୁଝିଲ, ଆଉ କିଛି ନାନ। ଲାଇଫରେ ତମେ ଯେତେ ଜାଣା କର। ଚାଲ, ପୁରା ମସ୍ତ ମସ୍ତ ଜାଗା ଦେଖାମି ତୁମକୁ। ଦେଖ, ପୁରା ଜାଗା ଦେଖାମି, ଚାଲ। ଏନ୍ତା ଜାଗା ପୁରା ଦିଲ ଖୁଶ ହେଇଯିବା ତୁମର ଅନ୍ତର ବି। ଇନୁ ପୁରା ଟଚ୍ କର। ଜଙ୍ଗଲ ରାସ୍ତା ନୁ କେତେ ମସ୍ତ ଲାଗୁଛେ ପୁରା। ଉପରେ ବୋଲେ ଦେଖ, ଉପରେ କିଛି ଏନ୍ତା ରାସ୍ତା ଅଛେ ହେଲା। ଇନୁ ଚାଲତେ ଚାଲତେ ସମସ୍ତେ ଯାଉଛନ୍ ତାର୍ ମାନେ। ଏନ୍ତା ଯିବ। ଇଆଡ଼େ ଅଛେ ଆକ୍ଚୁଆଲି ଭିଉଟା ହେଲା, ଇଆଡ଼େ ନା ଦିଶବା ଟିକେ ଦିଶୁଛେ। ବାକି ଆଗଡ଼ା ଚାଲ, ପୁରା ମସ୍ତ ଜାଗା ଅଛେ, ଦେଖେଇଦେମି। ମସ୍ତ ଲାଗ୍ବା ପୁରା। ଭିଉ। ଖୁଶ ଲାଗିଯାଉଛେ ନା ବୋ? ପୁରା ଦିଲ ଖୁଶ ଭାଇ। ଏନ୍ଜୟ ଲାଇଫ ବସ୍। ପାଏନ୍ ବର୍ଷୁଥିଲା, ମସ୍ତ ଲାଗ୍ସି ନା ବୋ? ପାଏନ୍ ବର୍ଷୁଥିଲା ପରେ ଏକ ନମ୍ବର। ହଁ, ତଲର ପାଏନ୍ ଅଛେ। ସୋ ଫାଇନାଲି ଗାଇସ୍, ଦେଖ, ଯେନ୍ ଜାଗା ମୁଇଁ ନା କହୁଥିଲି କି, ଯେନ୍ ଭଲ୍ ଭିଉ ଦିଶସି ବୋଲି, ସେ ଜାଗା ପହଞ୍ଚିଛେଁ। ତ ଚାଲ, ସେଟା ଆପଣମାନଙ୍କୁ ମୁଇଁ ଦେଖଉଛେଁ। ତ ଚାଲ, ଦେଖଉଛେଁ ହେଲା। ଓ ମାଇ ଗଡ୍, ଭିଉ ଦେଖ, ଭିଉ ଖାଲି ପାଇ ଚେକ୍ କର। ପୁରା ଦିଲ ଖୁଶ ଲାଗିଯିବା ଆପଣମାନଙ୍କର ବି, ପୁରା ଦିଲ ଖୁଶ ଲାଗିଯିବା। ଇ ସବୁ ଦେଖ, ପୁରା ବାଦଲ ପୁରା ଲାଗି ଯାଇଛେ ପୁରା ଜଙ୍ଗଲ। ଆର୍ ତଲ୍ ଦେଖ କେନ୍ତା ଦିଶୁଛେ ପୁରା। ପୁରା ଦେଖଲେ ଡର ଲାଗିଯାଉଛେ ପୁରା ରେ, କାଣା ଯିମି ବୋଲବା କେନି କହ। ଦେଖ, କେନ୍ତା ଦିଶୁଛେ ନଜାରା ଯେ। ଇଟା ହିଁ ଜନ୍ନତ ନା ବୁଝିଲ, ଜିଥେନ୍ ଥନ୍ ଯଦି ଜନ୍ନତ ଦେଖବ ବୋଲେ ଇଟା ହିଁ ଜନ୍ନତ ଆଏ, ଅଲଗା କେନ୍ କାଣା ପାଇବ ତୁମେ? କାଣା ସ୍ୱର୍ଗକେ ଗଲେ ଖାଲି ଜନ୍ନତ ଦେଖସନ୍ ବଲୁଛ କେଁ? କିଛି ନା ହେନ। ଇଟା ହିଁ ଜାଗା ଦେଖ, ଜନ୍ନତ ଇଟା କୁହାଯାଏସି। କେନ୍ତା ଦିଶୁଛେ ଦେଖ। ପୁରା ଜଙ୍ଗଲ ପୁରା ସବୁଆଡ଼େ ପୁରା ହରିୟାଲି ଛାଇଛେ ପୁରା। କେନ୍ତା ଦିଶୁଛେ ଦେଖ, ପୁରା ବାଦଲ ସାଙ୍ଗେ ଲାଗିଲା ବି ଦିଶୁଛେ ପୁରା କେନ୍ କହ। କେନ୍ତା ଦିଶୁଛେ ଭିଉ। ତ ଗାଇସ୍ ଦେଖ, ଦେଖି ପାରଲ ତ କେନ୍ତା ଦିଶୁଛେ ଉପର ନଜାରା ଯେ। ଦେଖ ପୁରା ସବୁଆଡ଼େ ପୁରା କେନ୍ତା ମସ୍ତ ଦିଶୁଛେ ପୁରା। ଜଙ୍ଗଲ ହିଁ ଜଙ୍ଗଲ ପୁରା ସବୁଆଡ଼େ। ଦେବ୍ରିଗଡ଼ ପରେ ଦେବ୍ରିଗଡ଼। ଦେବ୍ରିଗଡ଼ର ଜଙ୍ଗଲ। ଇଟା ଏତ୍କି ଭାବଲା, ଚାଲ ଆଗକେ ଆର୍ ଅଛେ, ଆର୍ ଦେଖେଇଦେମି ଚାଲ। ଆଗଡ଼ା ମସ୍ତ ମସ୍ତ ଜାଗା ଅଛେ। ଚାଲ। ମୁଇଁ ଆପଣଙ୍କୁ ସବୁ ଦେଖଉଛେ ନା, ଗୁଟ୍ ଗୁଟ୍ କରି ସବୁ ଦେଖାମି ପୁରା। ସବୁ ଲୋକେସନ୍ ଦେଖାମି। ବାକି ମୋର୍ ଗୁଟେ ଏତ୍କି ରିକ୍ୱେଷ୍ଟ ଏ ଯେ କିନି, ଇନକେ ଯଦି ଯେନ୍ ଯେନ୍ ମାନେ ବି ଆଉଛ, ଏକଲା ନାଇଁ ଆବ କେତେବେଲେ ହେଲା। କାଁ ବୋଇଲେ ଦେଖ, ଏଟା ଜଙ୍ଗଲ ଏ। କେତେବେଲେ ବି ଜୀବଜନ୍ତୁ ଆସିପାରନ୍। ତ ସେଥିଲାଗି ବି କେୟାରଫୁଲ୍। ଯେନ୍ ମାନେ ବି ଆବ, ପୁରା ତାର୍ ମାନେ ଚାର୍ ପାଞ୍ଚ ଲୋକ୍ ଆବ, ନା ତ ଗୁହୁଡ଼େ ହେଇକରି ଆବ, ନା ତ ହେନ୍ତା ନର୍ମାଲି ଏକଲା ନାଇଁ ଆବ କେତେବେଲେ ବି। କାଁ ଦେଖ, ଏଟା ସବ୍ ଜଙ୍ଗଲ ଏରିଆ, ଜୀବଜନ୍ତୁ ସବୁବେଲେ ଆଏସନ୍ ଇନକେ। ବଡ଼ ଭାଇ ମାନେ ଏନି ଟାଇମ୍ ପୁରା କେନି, ଏନି ଟାଇମ୍ ଏକା ଜୀବଜନ୍ତୁ ହିଁ ଆଏସନ୍ ଇନକେ। ଦେଖ କେନ୍ତା ଦିଶୁଛେ ନଜାରା ଯେ। ଆଉ ତ ଗାଇସ୍ ଦେଖ, ଇଟା ହେଲା ଜୁନାନୀ ୱାଟରଫଲ୍ ହେଲା, ତାର୍ ଉପରେ ଆମେ ଅଛେ ହେଲା, ୱାଟରଫଲ୍ ଉପରେ ଅଛେ, ଆଉ ତାପରେ ଆପଣଙ୍କୁ ଇଟା ସବୁ ଭିଉ ଦେଖଉଛେଁ, ବୁଝିଲ କି? ଦେଖ, ଏଇଟା ହେଲା ଜୁନାନୀ ୱାଟରଫଲ୍ ହେଲା, ତାର୍ ତଲେ ସବ୍ ଯାଇକରି ଗାଧା ଗୁଧି କରସନ୍ ଆଉ ଭିଡ଼ିଓ ଫିଡ଼ିଓ ବନାସନ୍। ବାକି ଦେଖ, ମୁଇଁ ତୁମକୁ ଉପର ନଜାରାଟା ଦେଖେଇ ଦଉଛେଁ, ଆଉ ଉପର ନଜାରା କିଛି ଏନ୍ତା ଅଛି ଦେଖ, ଦେଖବ କାଣା ଟଣ୍ଟି ଶୁଖିଯିବା। ନଜାରା ଦେଖ। ଏଇ ତ ଅଶ୍ମିନୀ, କେନ୍ତା ଲାଗୁଛେ? ଦିଲ ଖୁଶ ହେ ପୁରା। ବାକି ସତ୍ କହେମି ବୋଇଲେ ଇନକେ ଆସ୍କି ପୁରା ଦିଲ୍ ଖୁସ୍ ଲାଗିଯାଉଛେ, ପୁରା ମାଇଣ୍ଡ ଫ୍ରେଶ୍ ହେଇଯାଉଛେ କି ନି। ଦେଖ, ନଜାରା କେନ୍ତା ଦିଶୁଛେ ଯେ। ଇହାଚିନ୍ ତ ଆମେ ଇହାଚିନ୍ ଆଇଛୁଁ, ତିନ୍ ଲୋକ୍ ଖାଲି ଆଇଛୁଁ, ବାକି ଆର୍ ଘାଏ ଛାଡ଼ି କରି ସମସ୍ତେ ଆଇବେ। ଆଉ ଅଧା ଆଇଲେ ନା, ସେ ସାନ୍ ଆଫଲ୍ ନୁ ବଡ଼ ଭାଗି ଲୋକ୍ ଗାଧୁଥିଲେ, ବାକି ସେମାନେ ଉପରକେ ନାଇଁ ଆସବା, ତାହେଲେ ଇହାଚିନ୍ ଆଇବେ ଲାଗୁଛେ। ତ ଚାଲ ପାସ୍କେ ଯିମା। ତ ଚାଲ ମୁଇଁ ଜୁନାନୀ ୱାଟରଫଲ୍ ଉପରୁ ମାନେ ପାସ୍କେ ଯିମି, ପୁରା ଦେଖଉଛେଁ, ପୁରା ପାସ୍କେ ଯିମି ଦେଖାମି। ବକ୍ସ ଧର, ସ୍ପ୍ରେ ଧର। ମଜା ଆସିଯାଉଛେ ପୁରା। ତ ଭାଇ। ହଁ ଭାଇ। କେନ୍ତା ଲାଗୁଛେ? ପୁରା ଦିଲ୍ ଖୁସ୍ ଲାଗେ ପୁରା। ଏନ୍ତା ଖୁସ୍ ଲାଗୁଛେ ନି କାଁ, ରଖା ହେଲା ନା। ମଜା ହିଁ ମଜା ହେ ପୁରା। ବାକି ନଜାରା ମାନେ ପୁରା ଏକ ଏକ ନମ୍ବରଟା ମାନେ ଅଛେ ପୁରା। ଭୋଜି କରି ହେଲେ ପୁରା ବିନ୍ଦାସ ପୁରା ଭୋଜି କରବା ଏନ୍ଜୟ। ବାକି ଏତ୍କି ଦୂର ଟିକେ ଆନବା ଟିକେ କଡ଼ା ହେ ସାମାନ ବାଟା, ବାକି ଧରି যাব। ବିରିୟାନୀ ଫିରିୟାନୀ ଧରିକି ଆଇଛ ବୋଲେ ମସ୍ତ ଖାଇବ ପୁରା। କାଁ ହଉଛ? ବିରିୟାନୀ ଧରିକି ଆଇଛ, ପୁରା ମସ୍ତ ହବ। ଏ ଦେଖିବ ସଜୁ ଦେବା। ଦେଖ, ଇଟା ଜୁନାନୀ ୱାଟରଫଲ୍ ଉପର ନଜାରା ହେଲା, ଉପରୁ ଏନ୍ତା ଦିଶି ଦେଖ। ଇନୁ ସବୁ ପାଏନ୍ ପଡୁଛେ ହେଲା, ଇନୁ ସବୁ ପାଏନ୍ ପଡତେ ଯାଉଛେ ଦେଖ। ଇଟା ହେଲା ଜୁନାନୀ ୱାଟରଫଲ୍ ଦେଖ, ଇଟା ବିନ୍ଦାସ ଗାଧି ପାରବ। ପୁରା ଚୁଆଁ ଚୁଆଁ ହେଇଛେ। ମନ୍ ମଇନସା ପୁରା ଆରାମସେ ଗାଧି ପାରବ। ନଜାରା କିଛି ଏନ୍ତା ଅଛେ ଦେଖ, ଇନୁ ସବୁ ପାଏନ୍ ମାନେ ଅଛେ ହେଲା। ଇ ପାଏନ୍ ମାନେ ସବୁ ଯାଉଛେ ଦେଖ ଇଆଡୁ। ଇଆଡୁ ପୁରା ଯାଉଛେ, ପୁରା ମସ୍ତ ଜାଗା ଅଛେ ପୁରା। ଆଉ ଇନୁ ସେ ଦେଖ ଏନ୍ତା ତଲକେ ଯାଉଛେ, ଆଉ ତଲୁ ସେ ତଲକେ ପଡୁଛେ ପୁରା। ତାପରେ ତଲେ ତାର୍ ମାନେ ସମସ୍ତେ ଗାଧା ଗୁଧି କରୁଛନ୍। ଦେଖ, ଇଟା ସବୁ ଇଆଡୁ ଯାଉଛନ୍ ଗାଧା ଗୁଧି କରବାର୍ ଲାଗି ସବୁ। ପୁରା ସବୁ ଝରଣା ପାଏନ୍ ପଡୁଛେ ଦେଖ ଉପରୁ ସବୁ। ସେଟା ତ ପୁରା ସୁଇମିଂ ପୁଲ୍ ବାଗି ହେଇଛେ ପୁରା। ପୁରା ସୁଇମିଂ ପୁଲ୍ ହେଇଛେ, ଦେଖଲେ ପାଗଲ ହେଇଯିବ ପୁରା। ବାକି ମସ୍ତ ଅଛେ। ଇନୁ ପଡ଼ିଆ ବାଗି ଟିକେ ଅଛେ ଦେଖ, ଇନୁ ଆରାମସେ ଭୁଜି ଭୁଜା ବି କରବ, ଆରାମସେ ରନ୍ଧା ବଢ଼ା ବି କରବ, ମସ୍ତ କରବ। ବଡ଼ ଭାଇ ତ ଭୁଜି ବି କରିଛନ୍ ଦେଖ। ମାନେ ଯାର୍ ଯେନ୍ତା ସୁବିଧା ହେଲା ହେନ୍ତା କରୁଛନ୍। ଆଉ ଇ ପାଏନ୍ ମାନେ କେତେ ସଫା ଅଛି ପୁରା ତାର୍ ମାନେ ଦେଖ। ଯଦି ଗୁଟେ ଝୁରିଟେ ଯଦି ଆଇବା ବେଲେ ବି କିନି ଜନା ପଡ଼ିଯିବା ଦେଖ। ମସ୍ତ ଜାଗା ମାନେ ଅଛି। ପୁରା ମସ୍ତ ମସ୍ତ ଲୋକେସନ୍। ତ ଫିଲହାଲ ଗାଇସ୍ ଦେଖ, ଇଟା ଆମେ ସମସ୍ତେ ବୁଲା କିନ୍ଦା କନୁ ଉପରେ, ଇହାଚିନ୍ ଗୁଟେ ଜାଗାନେ ବଇଛୁଁ ଦେଖ ହେଲା। ଆଉ କେନ୍ତା ଦିଶୁଛେ ନଜାରା ମାନେ ଦେଖ। ଇଆଡ଼େ ଅଶ୍ମିନୀ ବଇଛେ, ଆଉ ଇଆଡ଼େ ରୋହିତ ବଇଛେ ଦେଖ। ଆଉ ଇଆଡ଼େ ନଜାରା କେନ୍ତା ଦିଶୁଛେ ଦେଖ। ଆଉ ଇନୁ ପଥର ମାନେ କେନ୍ତା ଦିଶୁଛେ ଦେଖ, ପୁରା ସାଫା ହେଇଛେ ବର୍ଷା ପାନି କେନି। ପୁରା ଆଲବମ୍ ଭିଡିଓ ବନାଲେ ଚଲବା ବୁଝି ନା ଦିଶୁଛେ ଯେ, କିନି କହ। ଦେଖ ନଜାରା କେନ୍ତା ଦିଶୁଛେ ଯେ, ଜଙ୍ଗଲ ସବୁ। ହେନ୍ ଦେଖ ଝରଣା ପାଏନ୍ ମାନେ ହଉଛେ, ମସ୍ତ ପବନ ପୁଆନ ବି ଦଉଛେ, ଆରାମସେ ପୁରା। ଇଆଡ଼େ ଦେଖ, ଇଆଡ଼େ ନଜାରା କେନ୍ତା ଦିଶୁଛେ ଯେ। ଜଙ୍ଗଲ ନଜାରା ଗୁଟେ ଅଲଗା ପୁରା। ଦେଖ କେନ୍ତା ମସ୍ତ ଦିଶୁଛେ ପୁରା ନଜାରା। ବାକି ସତ୍ କହେମି ବୋଲେ ୟାର ଜଙ୍ଗଲ ଜଙ୍ଗଲ ଏ ବୋଇଲେ କି ନାଇଁ, ଜଙ୍ଗଲ ଗୁଟେ ଅଲଗା ମଜା। ଚାଲ ଯିମା ଚାଲ। ତ ଚାଲ ଇହାଚିନ୍ ଆମେ ଜୁନାର କେନି ତଲକେ ଯାଉଛୁଁ ହେଲା, ଜୁନାର ତଲର ୱାଟରଫଲ୍କେ, ମାନେ ମେନ୍ ୱାଟରଫଲ୍ ଯେନ୍ଟା, ସେଟା ଚାଲ ମୁଇଁ ତଲୁ ଦେଖାମି ନଜାରା ବୁଝିଲ କି ନି। ଆର୍ ସେନୁ ସବୁ ଖେଲ୍ ଅଛେ ବୁଝିଲ କି ନି, ସେନୁ ସବୁ ଏନ୍ଜୟ କର୍ମା। ତ ଚାଲ ଭିଡିଓକେ ଲାଷ୍ଟ ତକ୍ ଦେଖୁ ତ। ରୋହିତ। ହଁ ଭାଇ। ରାସ୍ତା ଦେଖ, ଚାଲ। ରାସ୍ତା ଦେଖ। ରୋହିତ ରାସ୍ତା ଦେଖଉଛେ। ରୋହିତ ରାସ୍ତା ଦେଖଉଛେ। ତାରପରେ ମୁଇଁ ଚାଲୁଛେଁ, ମୋର୍ ପଛଆଡ଼େ ଅଶ୍ମିନୀ। ଅଶ୍ମିନୀ, ହଁ। କେନ୍ତା ଡର ଲାଗୁଛେ କି ନି? ହଁ, ବହୁତ। ବାଘ ଚାବି ନେବା ନା, ବୁଝିଲୁ କି ନି? ନୁକ୍ ନାଇଁ ହେଲେ ଚାବି ନେବା। ଏଟା ଦେଖ କେନ୍ତା ଅବଡ଼ ଖାବଡ଼ ରାସ୍ତା ମାନେ। ଆରାମସେ ଯିବା ପଡୁଛେ ଏଟା। ରାସ୍ତା ଟିକେ ଡେଞ୍ଜର ଅଛି। ଦେଖି ଚାହିଁକି ଯିବା ପଡବା ନାଇଁ କେଁ? ବାକି ଭଲ୍ ଲାଗୁଛେ ୟାର। ପଥର ମାନେ ସବୁଆଡ଼େ ଅଛେ ପୁରା। କେଡ଼େ କେଡ଼େ ପଥର ଦେଖ ସବୁଆଡ଼େ। ଯେଇଁ ଦେଖ ଖାଲି ପଥର, ପଥର ହିଁ ପଥର, ଆଉ କିଛି ନାହିଁ। ବାଡ଼ି ଗୁଟେ ଥିତା ଗୁଟେ। ଏନ୍ତା ଗୁଟେ ବାଡ଼ି ଗୁଟେ ଥିତା, ଲଟା ହେଲେ ମାନେ ପିଟୁକେ। ଜଙ୍ଗଲ ହେଲେ ବାଡ଼ି ଗୁଟେ ସିଓର ଧରସନ୍ ପରେ, ନିହାତି ନାଇଁ ଆନି। ଜଙ୍ଗଲ ଯ, ବାଡ଼ି ଗୁଟେ ଧରିଥ। ହଁ? ହାଡ଼ୁ ତ ଉତରିମା, ପୁରା ସିଓର। ये क्या हो गया भाई? କେନ୍ଟା? ହଁ, ହେନ୍ତା ବଲ୍। ଏବେ ତ ତୋତେ ବାଡ଼ି ଗୁଟେ ସେ ବଲ୍। ସାପ୍ ମାନେ ବି ଦିଶଛନ୍ ଦେଖ। ବାଡ଼ି ନାଇଁ ହେଲେ ଲଲ୍ ଫସଲ। ବାଡ଼ି କି ଫସେଇ ପାରବା ଯେ। ବାକି ତ ମସ୍ତ ଜାଗା ମାନେ ଅଛେ ପୁରା। ପୁରା ଏକ୍ସ ଏକ୍ସ ଜାଗା ମାନେ ଅଛେ। ତାର୍ ମାନେ ଯେନ୍ଟା ତମେ ଭାବି ନାଇଁ ଥିବ ହେନ୍ତା ଜାଗା ମାନେ ଅଛେ। ଆମେ ଖାଲି ବାହାରେ ବାହାରେ ଦେଖି ପଲେଇ ଆସୁଁ ଯେ ନାଇଁ, ଭଲ୍ ଜାଗା ନା ଥିବା। ବାକି ଏକ୍ସ ଏକ୍ସ ଜାଗା ମାନେ ଅଛେ ପୁରା। ଆଖି ଦେଖଲେ ଅଲଗା ଲାଗୁଛେ ତ। ମ୍ୟାକ୍ ଯିବ ପୁରା ଖତରା ହେଲେ ଭଲ୍ ଲାଗୁଛେ। ଦେଖି ଖୁସ୍ ଲାଗୁଛେ ପୁରା। ଦେଖ କେନ୍ତା ମସ୍ତ ମସ୍ତ ଜାଗା ମାନେ ଅଛେ। ତ ଗାଇସ୍, ଚାଲ ମୁଇଁ ତଲକେ ଯାଇକି ସବୁ ଦେଖଉଛେଁ ହେଲା। ତ ଫାଇନାଲି ଗାଇସ୍, ଦେଖ ପଲେଇ ଆଇଲୁ ଆମେ ଜୁନାନୀର ୱାଟରଫଲ୍ ତଲର ନଜାରା ନିକେ। ଆର୍ ତଲୁ କେନ୍ତା ଦିଶୁଛେ ଚାଲ ଉପରେ ଦେଖମା ହେଲା। ହେଲା, ୱାଟରଫଲ୍ କେନ୍ତା ଦିଶୁଛେ ତଲୁ ଦେଖମା ଚାଲ। ଦେଖ। ହେଟା ହେଲା। ଓ ମାଇ ଗଡ୍! କେନ୍ତା ଦିଶୁଛେ ଦେଖ ନଜାରା। ପୁରା ଦିଲ୍ ଖୁସ୍ ଲାଗିବାର ପିଲେ। ବାକି ହେବା ଟିକେ ମେହନତ ହେ, ବାକି କେନି ଭଲ୍ ଲାଗୁଛେ ପୁରା। ନଜାରା ଦେଖ କେନ୍ତା ଦିଶୁଛେ ଯେ। ଆର୍ ତାର ଏଇ ତଲେ ତ ଦାଦା ମାନେ ଅଛନ୍, ବହୁତ୍ ଗାଧା ଗାଧି ବି କରୁଛନ୍ ସମସ୍ତେ। ପୁରା ଦିଲ୍ ଖୁସ୍ ହେଇଯିବା। ବିଶ୍ୱାସ କର ଭାଇ, ମୋର୍ ସାମନେ ଅଛେ ବୋଲି ମୁଇଁ ଜାନି ନାଇଁ ପାରବାର୍, ପୁରା ଏତେ ସୁନ୍ଦର ୱାଟରଫଲ୍। ଓ ମାଇ ଗଡ୍! କେତେ ସୁନ୍ଦର ଦେଖ ପୁରା। ଏତ୍କି ପାଏନ୍ ବୁଡ଼ି ପୁରା ଦିମାଗ ଖରାପ ପୁରା। ଫାଇନାଲି ଗାଇସ୍, ଦେଖ ସମସ୍ତେ ଗାଧି ସାରିଦେଲେନ, ମୁଇଁ ବି ଗାଧି ସାରିଦେଲିନ ଦେଖ। ଆଉ ପାଏନ୍ ଦେଖ କେନ୍ତା ମସ୍ତ ପଡୁଛେ ପୁରା। ଭାଇ ଦୁଇ ଜଣ ବି ଦେଖ ଗାଧି ସାରିଦେଲେନ। ଭିଡିଓ ଖାଲି ଏତ୍କି ଥିଲା। ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ ଆର୍ ସେୟାର କରବା, ସବସ୍କ୍ରାଇବ୍ ଟେ କରିଦେବା। ତାହେଲେ ଦେଖା ହମା ଆଉ ଗୁଟେ ବ୍ଲଗ୍ ରେ। ଟାଟା।